ହେଁ? ହଁ, ହଁ। ଇ ଆଜି ପିଲା ଗୋଟେ ଯେନ୍ ଆସିଥିଲା, କେନ୍ ପିଲା ଜାନିଛ କେଁ? ତୁନ୍ ତଲକା ହାତ। ଜାନିଛ କେଁ? କାଏଁ ନା? ହେଁ? ହୃଷିକେଶ ସାହୁ। ହେ ପିଲା ନା? କାଏଁ ନା? ହୃଷିକେଶ ସୁନାନୀ। ହେ ପିଲା ଆଇଛେ ଯେ କେନ୍ତା, ତମେ କାଣା ବୋଲଛ? କେତେ ଦିନ ହେଲାନ ତମର ଚାଲିଛେ ଏଟା? ଯିବାର ଆସିବାରଟା? ଦୁଇ ତିନି ଥର ହେଇଛେ। ଯେ ସେ ପିଲା କାହାଥି ଲାଗି ଆସିଛେ ତମର ଟିକେ? ସେ ପିଲା ତ ବୋଲଛେ ମୁଇଁ ମିଲନ ହେବା ଲାଗି ଆଇছি ବୋଲଛେ। ସତ୍ କେଁ ଏଟା? ହେଁ? ହେ କଥା ଲାଗି ଖାଇଛି। ତମେ କାଣା ଚାହୁଁଛ? ତ କାଣା ଚାହୁଁଛ? ଏ ପିଲା ସାଙ୍ଗେ ଯିବାକେ ଚାହୁଁଛ କେଁ? କେନ୍ତା କରବ? ହେଁ? ତମେ କାଁ ଯେ ଡାକୁଛ? ତମେ କାଁ ଲୋକ୍, ଏ ପିଲା କାଁ ଲୋକ୍ ଜାନିଛ କେଁ? ହେଁ? କାଁ ଲୋକ୍ ପିଲା? ହରିଜନ ଲୋକ୍। ତମେ କାଁ ଲୋକ୍? ତେଲି ଲୋକ୍ ଘରକେ ହରିଜନ ଘର କେନ୍ତା ଆସ୍ଲା? ତମେ ଜାନିଛ କେଁ ତେଲି ଲୋକ୍ ଘରକେ ହରିଜନ ଲୋକ୍ ଭିତରେ ପଶବାରଟା, ଘରେ ଶୁଆବାରଟା, ଖୁଆବାରଟା, ରହିବାରଟା ହେସି କେଁ? ଆମର ଜାତିରେ ହେସି କେଁ? ହେଁ? ଏ କାଁ ଯେ ଡାକଲ ତ କାଁ ଯେ କଲ? ବୋଲେ ମତେ କିଏ ନାଇଁ କହନ୍ ନା ବୋଲିକରି କଲ କେଟା? ତମେ ଭିତରେ ଭିତରେ ଲଡୁକ ହଉଥିବ, ବାକି ସମ୍ମାନ ସମାଜର ଇଜ୍ଜତର ଯିବା, ଜାତିର ଯିବା। ହେଁ? ସେ ପିଲା ତ ନେଇକରି ଯିମି ବୋଲଛେ। କାଣା ବୋଲଛ ତମେ? ନାଇଁ ଗଲେ କେନ୍ତା କରବ? ସେ ପିଲା ତ ମୁଇଁ ନେଇକରି ଯିମି, ନାଇଁ ଛାଡ଼େ ବୋଲଛେ। ସେ ତ ହରିଜନ ଲୋକ୍, ହରିଜନ ସାଙ୍ଗେ ତମେ ମିଲନ କରଛ ବୋଲେ ତମକେ ତମ ଜାତି ଘରେ ରଖବାର ବି ଆବଶ୍ୟକତା ନାଇଁ। କେନ୍ ସେ ରଖବା ତ କହି? କେନ୍ ରଖବା ଇନେ ଆରୁ? ରଖବା କିଏ ତ? ତମେ ଦୁଇ ଲୋକର ମିଲନ 10 ବର୍ଷ ହେଲାନା ଅଛେ ପରେ, କେତେ ବର୍ଷ ହେଲାନା? ମିଲନ ଖାଲି କଥା କରଛନ୍। ଯେ କେତେ ବର୍ଷ ହେଲାନା? 2-3 ବର୍ଷ। ସେ ପିଲା ତ 10 ବର୍ଷ ବୋଲଛେ, ଆମେ ସପ୍ତମ ଶ୍ରେଣୀ କି ଅଷ୍ଟମ ଶ୍ରେଣୀ, ହାଁ? 2-3 ବର୍ଷ ହେଲା କେନ୍ତା ତାର୍ ପାଖେ ଭେଟଲ ଜାନଲ? ତା ଘର ତମ ଘର ଗୁଟେ ପାଖେ କେଁ? ଦୂରର ଲୋକ୍ କେନ୍ତା ସେ ଭେଟା ସାକ୍ଷାତ ହେଲ? ତମ ହରିଜନ ପିଲା ଏକା ମିଲଲା କେଁ କଥାବାର୍ତ୍ତା ହେବାର୍ ଲାଗି? କେଡ଼େ ସୁନ୍ଦର ମା ବହନ ଗୋଟେ ଦେଖୁନ୍, ହେଁ? କେଡ଼େ ସେ ପିଲା କେନ୍ତା ଦିଶୁଛେ, ତମେ କେନ୍ତା ଦିଶୁଛ, ଆମର ପିଲା, ଇ ପିଲା କେନ୍ତା ଦିଶୁଛେ, ତମକେ ଏଟା ମନକେ ଗଲା କେଟା? ସେ ଆଗେ ଯାହା ତ କରୁଥିଲା, କରୁଥିଲା। ଏବେ ଯେନ୍ ଭୁଲ କାମ କରିଛେ, ଯେଟା ଭୁଲ। ତମେ ଆଗେ ବିହା ନାଇଁ ହେବାର ଆଗୁ ଯାହା ଭୁଲ କାମ କଲ, ତମକେ କିଏ ହେଥିର୍ ଲାଗି ଦାୟୀ କି ଦଣ୍ଡା କିଛି ନାଇଁ। ଘରକେ ଡାକି କରି ତମର ଏତେ ସାହସ ପୁରା। କେତେ ଦୂର ହଉଛି ସେ ଗାଁ ଦେଖ। ସେ ଗାଁ ଲୋକ, ଏଇ ଗାଁ ଲୋକ ଘରେ ଡାକି କରି ମୋଟରସାଇକେଲ ରଖି କରି ତମେ ଏତେ ସାହସ, କେନ୍ ପ୍ରକାର ଏ ସାହସ ପାଇଲ? କିଏ ତମକେ, ତମ ମା ବାପା ଜାନିଛନ୍ କି ସବୁ କଥା? ହେଁ? ପିଲା ଜାନିଛନ୍ ବୋଲଛେ ଯେ ମୋକେ ପିଟା ମାରା କରିଛନ୍ ଥରେ ଅଧେ ବୋଲଛେ। ହେଁ? ପିଲା ତ ହେନ୍ତି ବୋଲଛେ, ତାର ମା ବାପା ମୋକେ ପିଟି ଦେବା, ମାରି ଦେବା ଉପରେ କରୁଛନ୍, ଜାନିଛନ୍ ବୋଲଛନ୍। ଯେ ତମେ ଦୁଇ ଲୋକ ତ ଭଲ୍ ପାଉଛ, ଦୁଇ ଲୋକ ଯାଅ ତମେ। କି କାଣା ତମେ କାଣା ଚାହୁଁଛ? ନାଇଁ ଗଲେ କେନ୍ତା କରବ? ଯିବା ତ ଆରୁ। ଇ ପିଲା ନାଇଁ ରଖେ ବୋଲଛେ ଯେ କେନ୍ତା କରବ? କେନେ ସେ ରହେବ ନାଇଁ ଗଲେ? ହେଁ? ବିଲ୍ଡିଂ ଘର ବି ଗାଡ଼ିଛନ୍ ଏ ଘର କେଁ? ତମେ ତ ଛାନ କର। ଏ ତାକର ବିଲ୍ଡିଂ ଘର କେଁ? ହେଁ? ତାକର ଏ ପିଲା ଘର ବିଲ୍ଡିଂ ଘର କେଁ? ହେଁ? ବିଲ୍ଡିଂ ଘର ବୋଲଛେ ଯେ ପିଲା, ଆମର ସ୍ଲାବ୍ ଘର ଅଛେ ଆଜ୍ଞା, ଗାଡ଼ି ଅଛେ, ମୋଟର ଅଛେ, ଫ୍ୟାନ୍ ଅଛେ, କୁଲର ଅଛେ ବୋଲଛେ। ଏ ତମର ଦୁଇ ଲୋକର କେତେ ବର୍ଷ ହେଲା ମିଲନ ଇଟା? 3-4 ବର୍ଷ। ତ ବିହା କେତେ ବର୍ଷ ହେଲା ନା? 4 ବର୍ଷ ହେଲା ବିହା ହେଇକରି କାଏଁ ଯେ ତାର ପାଖେ ସମ୍ପର୍କ ରଖଲ? ହେ ଗୋ, ଏଡ଼େ ସୁନ୍ଦର ଲୋକ ଗୁଟେ, ଏଡ଼େ ସୁନ୍ଦର ପିଲା ପାଇଛ, ସାନ ପିଲା ଗୁଟେ, କେଡ଼େ ସୁନ୍ଦର ପିଲା, ତମେ ଯାହା ବୋଲେ ତାହା ହଉଛେ। ଯାହା ବୋଲେ ପୂଜି ଦେମୁ ବୋଲେ ବି ପୂଜି ଦେମି ବୋଲଛେ ସେ ପିଲା ତମର ଯାଉଛେ। ହେଁ? ଏଡ଼େ ସୁନ୍ଦର ପିଲାକେ କାଏଁ ଯେ ତମେ ତାର ନାମ ବଦନାମ କଲ, ଅପମାନ କଲ? ହେଁ? ତମେ କାଣା କେବେ ଦୁଃଖ କଷ୍ଟ ଦେଇଛେ କେଁ ପିଲା? ହେଁ? ତମର ଶାରୀରିକ ସମ୍ପର୍କ କେବେ ଖରାପ କାମ କରିଛେ କେଁ? ତମର ମନରେ କାଏଁ ସେ କେବେ ଆଘାତ ଦେଇଛେ କେଁ? ଆରେ କେନ୍ତା ତାକେ ତମେ ଏତ୍କି ତୁଡ଼େ ହଇରାଣ କଲ ପୁରାକେ, ପିଲା ଗୁଟେ, ଛୁଟିଆ ପିଲା ଗୁଟକେ? ତମର ଇ ମନ ଥିଲା ବିହା କାଏଁ ଯେ ହଉଥିଲ? ତାକେ ହଇରାଣ କରବାର କଥା କିଛି ନାଇଁ, ସେ ବଂଶଧରକେ ଯେନ୍ କଲଙ୍କ ହଇରାଣ ଲଗାଲା। ଯେ ତମର ଯଦି ଇଟା ମନ ଥିଲା, ବିହା କାଏଁ ଯେ ହେଲ? ଏ କୁକୁରାଟା ହୁନ ଗାଦେ। ଆରେ ଆସେ। ହେ ଗୋ। ହେଁ? ଆର୍ କାହାର କାହାର ପାଖେ ସମ୍ପର୍କ ଅଛେ କେଁ? ଖୁଲା କଥା କହ, ଏଇନେ ଯାହା ହବ ତମ ନ୍ୟାୟ ହଏ, ଅନ୍ୟାୟ ଅନ୍ୟାୟ ମିଲି ପାରେ ତମକେ, ନ୍ୟାୟ ମିଲି ବି ପାରେ। ଆର୍ କାହାର ପାଖେ ସମ୍ପର୍କ ଅଛେ? ଗାଁର କାହାର ସମ୍ପର୍କ ଅଛେ? ହେଁ? ହେନ୍ତି ଥିଲା ତ ଇନେ ଗୁଟେ କାହାର ସାଙ୍ଗେ ସମ୍ପର୍କ। ଇନେ ସମ୍ପର୍କ କାହାର ପାଖେ ରଖିଥିତ, ତମକେ ଯଦି ସେନେ ସାଟିସ୍ଫାକ୍ସନ ନାଇଁ ଲାଗୁଛେ ବୋଇଲେ। ଇ କାମ ମାନେ କାଏଁ ଯେ ସମାଜରେ ତମର ବୁଆ ମାର କଲଙ୍କ କେ, ଇନର କଲଙ୍କ, ଦୁଇଟା କଲଙ୍କ ଦେଖ ତ, ତମେ ଭାବି ଦେଖ ତ ଏ କଥାକେ। ତମେ ଏବେ ପଲାବ, କିଛି କଥା ନାଇଁ, ସେ ପିଲା ସାଙ୍ଗେ ପଲାବ, ଯାହା ରହ, କିନ୍ତୁ ଦୁଇଟା କଲଙ୍କ, ଦୁଇଟା ସମାଜକେ, ଦୁଇଟା କୁଲକେ କଲଙ୍କ କଲ ଯେ। ତମର ସାତ ପୁରୁଷା ପ୍ରତି ଇ କଲଙ୍କ ତମେ ସୁଝି ପାରବ କେଁ? ତାର ମା ବୁଆକେ ସେଟା କଲଙ୍କ ଲାଗିଗଲା, ଇ ବଂଶକେ କଲଙ୍କ ଏଇଟା। ହଁ ଗୋ, ମୁହଁ ଦେଖାଅ। ମୁହଁ ଦେଖାଅ, ଏତେ ବଡ଼ କାମ କରିଛ, ମୁହଁ ଲୁକାଲେ କାଁ କାମ ଦେବା ମା? ହେତ୍କି ବେଲକେ ତ ମୁହଁ ଟେକି କରି ଚାଲୁଥିଲ, ଏବେ ମୁହଁ ଦେଖା। ଏଡ଼େ ବଡ଼ ଦୁଇଟା କୁଲକେ କଲଙ୍କ କରିଦେଲ ଯେ, ସାତ ପୁରୁଷା ତମେ ଜନମ ହେଇକରି କଲଙ୍କ ଧୁଇ ପାରବ କେଁ? ହେ ଗୋ। ଜୀବନ ଥିଲା ପର୍ଯ୍ୟନ୍ତ ଇ କଥା ତ ଶୁଣୁଥିବା ସେ। ତ ପିଲା ସାଙ୍ଗେ ଯିବ ତ? କି ନାଇଁ ଗଲେ କେନ୍ତା କରବ? ଠିକ୍ ଅଛେ, ରଖ। ବାବୁ ଆସ।